ହ୍ୟାଲୋ ଭିଉଅର୍ସ, ଗୁଡ୍ ମର୍ଣ୍ଣିଂ। ଦେଖୁନ୍, ଇଟା ଆମର୍ ବାରିଆଡ଼୍ ଶାଗ୍ ଡାଲ୍ ସବୁ ହେଇଛେ, ଆଉ ଖାଇ ବି ସାରଲୁନ ତୁଲି ତୁଲି କରି। ଆଉ ଏବେ କପଡ଼ା କାଚିକରି ଇଟା ମୁଇଁ ଶୁଖେଇଛେଁ। ଆଉ ଇଟା ବାହାରବାର୍ ରେଡ଼ି ହେମି ଅଫିସ୍ ଲାଗି। ତ ଇଟା ଗାଧି ଗୁଧା କରି ସବୁ ରନ୍ଧା ବଢ଼ା ସରଲାନ। ଆଉ ଇଟା ରାପି କୁରି ହେଇକରି ବାହାରୁଛେଁ ଏବେ। ଦେଖୁନ୍, ମୋର୍ ବାଲ୍ ତ କାଟି ନେଲିନ ଇଟା। ଇ ରବିବାର୍ ଦିନ କାଟିଦେଲି ବାଲ୍ଟା। ବହୁତ ବାଲ୍ ବୋଲି ସମ୍ଭାଲି ନାଇଁ ପାରୁଥାଇ। ଏଛେନ୍ ଟିକେ ଉଶାସ୍ ଲେଖେନ୍ ଲାଗୁଛେ, କମ୍ ବାଲ୍ ଅଛେ ଯେ। ଆହୁରି ଟିକେ କାଟି ଦେଇଥିତି, ବାକି ଇଏ ଇଟା ମତେ ଏତ୍କି କାଟ ବଏଲେ, ଏତ୍କି ରଖ ବଏଲେ, ଆରୁ କାଟିଛେଁ ତାଙ୍କର୍ ହିସାବେ। ତ ଠିକ୍ ଅଛେ, ବାକି ମୁଇଁ ଭାବୁଥିଲି ଆଉ ଟିକେ କାଟିଥିତି ବୋଲିକରି, ଲେକିନ୍ ଥାଉ, ଚଲବା ଏତ୍କି ଭି। କମ୍ ସେ କମ୍ ହେତ୍କି ବାଲ୍ରେ ତ ବଚ୍ଲି। ପୁରା ଟେନସନ୍ ଲାଗିଯାଉଥାଏ ଏତେ ବାଲ୍ ସବୁଦିନ କୁରି ହେବାର୍ ଲାଗି। 2 ଦିନ ଥରେ ହେଥିର୍ ଲାଗି କୁରି ହେଉଥିଲି ପରେ, ଏଛେନ୍ ଡେଲି ଦିନ କୁରି ହେଇପାରମି, କମ୍ ତେଲ୍ ଭି ଲଗାମି, କମ୍ ସାମ୍ପୁ ଭି ସରବା, ଆଉ ବେଶୀ ଝଞ୍ଝଟ୍ ବି ନାଇଁ ହୁଏ, ବେଶୀ ଜଟ୍ ବି ନାଇଁ ହୁଏ। ନାଇଁ ତ ଲମ୍ବା ବାଲ୍ ଥିଲା ଯେ କୁରି ଯେନ୍ତା ହେମି 2 ଦିନେ ଥରେ, ହେନ୍ତା ତେଲ୍ ଭି କେତେ ନି କେତେ ସରସି, ସାମ୍ପୁ ଭି ମୁଡ଼୍ ଛଡ଼ାଲେ କେତେ ନି କେତେ ସରବା, ପୁରା ଘଣ୍ଟେ ମୁଡ଼୍ ଛଡ଼ାଲେ ସଫା କଲେ ସେଟା ସଫା ହେବା ମୁଡ଼୍ଟା। ଏଛେନ୍କା ସେ ଟେନସନ୍ ଗୁଟେ ଗଲା, ନିଜକେ ଉଶାସ୍ ଉଶାସ୍ ଲାଗୁଛେ। ଆଉ ବାଲ୍ ବି ବହୁତ୍ ଝଡୁଛେ। ଦେଖୁନ୍, ଏଟା ବେଟୁଛେ, କୁରି କୁରା ହେଇ ସାରଲି କି। କମ୍ ଟେ ବାଲ୍ ନାଇଁ ଝଡ଼ବା ଦେଲେ ବାହାରେ କୁରି ହେସି, ଲେକିନ୍ ଆଜ୍ ହରବରେ ବାହାରମି ବୋଲିକରି ଏଟା ଭିତରେ କୁରି ହେଇଯାଉଛେ ନ। ଆଉ ବାଲ୍ ଟିକେ ଗୁଟେ ଅଲଗାତେ ରଖିଥିସି, ସେଟାକେ ପଛେ ପାନି ଉହ୍ଲି ଦେମି। ଗୁଟେ ଗୁଟେ ଥିସନ୍ ଯେ ବାଲ୍କେ ଫିକି ନେସନ୍, ବାକି ମୁଇଁ ହେନ୍ତା ନାଇଁ କରେ। ପାନି ଉହ୍ଲି ନେସି ତ ସୋଜ୍ ପଛେ ଫିକିଦେମି। ଆର୍ ସିନ୍ଦୁର ମାଖଲି ଏବେ। ଆଉ ଏଟା ଯିମି ପୂଜା କରି, ଆଉ ପୂଜା କରିକରି ଆଇଲା ବାଦ୍ ରନ୍ଧା ଘରକେ ଯିମି। ଆଉ ଇତାକର୍ ଲାଗି ଭାତ୍ ତୁନ୍ ବାଢ଼ିକରି ରଖିନେଇଥିମି, ସେ ଆଇଲେ ଖାଇବେ, ଆଉ ମୁଇଁ ଖାଇମି, ଆଉ ଅଫିସ୍ ଲାଗି ବାହାରମି। ତ ଚାଲୁନ୍, ରନ୍ଧା ଘର ଦେଖାମି। ଏଟା ଭାତ୍, ତରକାରୀ, ଶାଗ୍ ଆରୁ ଗୁଆସେମି ତାକର୍ ଲାଗି ବାଢ଼ିଛେଁ, ଆଉ ମୋର୍ ଲାଗି ପଖାଲ୍, ପୋଟଲ୍ ଭଜା, ବିମ୍ ଆରୁ ଶାଗ୍ ଟିକେ। ଏଟା ଏବେ ମୁଇଁ ଖାଇ ବସିଛେଁ, ଖାଇ ସାରଲେ ଅଫିସ୍ ବାହାରମି। ଭିଉଅର୍ସ, ଦେଖୁନ୍, ମୁଇଁ ଅଫିସ୍ ଲାଗି ରେଡ଼ି ହେଇଗଲିନ। ଏବେ ଅଫିସ୍ ଯାଏସି, ଆସିନେ ପହଞ୍ଚିଲେ ଆପଣଙ୍କର ସାଙ୍ଗେ କଥା ଲାଗମି। ତାହେଲେ ରଖୁଛେଁ। କାମ୍ ସରଲା ଅଫିସ୍ରୁ, ଏବେ ଘର୍ ଚାଲଲି, ଘରେ ଦେଖା ହେମା। ଦେଖୁନ୍, ଘରକେ ଆସିଗଲି ରେଡ଼ି ରାଡ଼ି ହେଇକିରି, ରେଡ଼ି ରାଡ଼ି ବୋଇଲେ ଫ୍ରେଶ୍ ହେଇକିରି ରେଡ଼ି ରାଡ଼ି ହେଇଯାଇଛେଁ ଏଛେନ୍କା। ଆଉ ଏବେ ଆମେ ରାନ୍ଧି ଯିମା, କାଣା ରାନ୍ଧମା ଦେଖମା, ଚାଲ। ଏଟା ଆମେ ଅଟା ଚିଟକୁଛେଁ ରୁଟି ବନାମି ବୋଲି, ଆଉ କଡ଼େଇ ବସେଇଛେଁ ତୁନ୍ ରାନ୍ଧମି ବୋଲିକିନା। ଦେଖୁନ୍, ତେଲ୍ ଦେଇ ଦେଇଛେଁ, ଆଉ ଏଥିରେ ଉଇଲ୍ ଭାଜୁଛେଁ। ତେଲ୍ ଦେଇକିରି, ସୁର୍ଷୋ ଦେଇକିରି, ତାପରେ ଏଟା ଉଇଲ୍ ଭାଜୁଛେଁ। ଆଉ ତାପରେ ମିର୍ଚା ଗୁଣ୍ଡ ଦେଇ ଦଉଛେଁ। ମିର୍ଚା ଗୁଣ୍ଡ ଭାଜଲେ ଏଥି କଲର୍ ଭଲ୍ ଆସ୍ସି, ପହେଲା ଭାଜଲେ। ତାପରେ ହଲ୍ଦି ଟିକେ ଦେଇଦେମି। ଦେଖୁନ୍, ଏଟା ଭଲ୍ କରି ଭାଜି ନଉଛେଁ ହଲ୍ଦି ଟିକେ ଦେଇକରି। ମିର୍ଚା ହଲ୍ଦି ଦେଇଛେଁ, ତାମାନେ ତାର୍ କଲର୍ଟା ଲାଲ୍ ଆସ୍ବା। ତାପରେ ଏଟା ମସଲା ଦେଇଛେଁ, ଜିରା, ଧନିଆ, ଲେସୁନ୍, ଅଦା ଆଉ ଶୁଖା ମିର୍ଚା କରି ଏଟା ପିସେଇକିରି ଏଟା ମସଲା କଷବାର୍କେ ଦେଇଛେଁ। ଏଟା କଷମି ଭଲ୍ କରି, ଆରୁ କଷି ସାରଲା ବାଦ୍ ମାଂସ ଦେମି। ଏଟା ଦେଖୁନ୍, ତେଲ୍ ଛାଡ଼ି ବସୁଛେ। ଏଟା ଆର୍ ଟିକେ ଭଲ୍ କରି କଷିକରି ପୁରା ଶୁଖ ଶୁଖା କରିନେମି। ଆଉ ଦେଖୁନ୍, ଏଛେନ୍ ହେଇଗଲା ଏଟା ଶୁଖା ଶୁଖା ପୁରା। ଆଉ ଏଛେନ୍କା ଲଟ୍କି ବସଲାନ। ଏତ୍କି ବତର୍ କରିଗଲା ବାଦ୍ ତାପରେ ଏଟା ମାଂସ ଦେମି ଏଛେନିକା। ଆଉ ଏଟା ଭଲ୍ କରି ଘାଣ୍ଟି ନେମି। ଏଟା ପହେଲା ତେଲ୍ ଦି ଭାଜିକରି ଦେଲେ ବି ଭଲ୍ ଲାଗ୍ସି ମାଂସଟା, ଲେକିନ୍ ମୁଇଁ ଡାଇରେକ୍ଟ ଦଉଛେଁ। କାଁ କରି ବେଲେ ଏଥି ସାଙ୍ଗେ ନ ମସଲା ସାଙ୍ଗେ ଭେଦବା, ଭଲ୍ କରି ସିଝବା। ଆଉ ବଏଲର୍ଟା କାଣା ହେସି କି ତେଲ୍ ବି, ଚର୍ବି ଲାଗି ତେଲ୍ ବି ବାହାରସି। ତ କମ୍ ତେଲ୍ ଦେଇକିନା ରାନ୍ଧବାର୍ କଥା। ଆଉ ଦେଖୁନ୍, ଏଟା ନୁହେଁ ସିଝା, ଆଉ ଟିକେ ହେବା, ସିଝବା। ମୁଇଁ ଟମାଟର୍ କାଟିକିରି ତାର୍ ତଲେ ଦେଇନେମି ଏଛେନ୍କା, ଆର୍ ତାକେ ଖାବି ନେମି, ଆଉ ପାଏନ୍ ଟିକେ ଦେମି, ଏନ୍ତା ଲୁଦୁର୍ ବୁଦୁରିଆ ଝୋଲ୍ ହେଇଥିବା, ସିଝବାର୍କେ ଦେଇଛେଁ। ଏଛେନ୍ ଅଡ଼େଇକିରି ଦେଖମା। ଦେଖୁନ୍, ହେଇଗଲାନ। ଆପଣମାନେ ବି ରାନ୍ଧିକିରି ବତାବେ ମତେ।